ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ମା ସମଲେଇଙ୍କ ଦୟାନୁ ଆପଣମାନେ ସମସ୍ତେ ବହୁତ ବଢ଼ିଆରେ ଥିବେ ବୋଲି। ଆମେ ବି ସମସ୍ତେ ବହୁତ ବଢ଼ିଆରେ ଅଛୁ। ଆଉ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ଯାଏ ଦେଖୁନ୍, ସବୁ କିଛି ଜାନି ପାରବେ। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନି ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଆମେ ଏଇଟା ଆସିଛୁ ବିଜୁ ପଟ୍ଟନାୟକ ଟାଉନ୍ ହଲ୍କେ, ଯେନ୍ଟା କି ମାମାର ଡ୍ୟାନ୍ସ କମ୍ପିଟିସନ୍ ଅଛେ। ଆଉ ଦେଖିପାରୁଥିବେ, ବହୁତଟେ ମାନେ ଛୁଆମାନେ ଆସିଛନ୍ ଡ୍ୟାନ୍ସ କରବାର୍ ଲାଗି। ଆଉ ମାମାକେ ନିକେ ମୁଇଁ ଘରୁ ରେଡ଼ି କରିକି ଆନିଥିଲି। ଫାର୍ଷ୍ଟ କାଲି ତାକେ ଶାଢ଼ୀଟା ନାଇଁ ପିନ୍ଧିଥେ ବେଲେ ଇନୁ ଶାଢ଼ୀଟା ତାହାକେ ପିନ୍ଧା ହେଲା। ଆଉ ପ୍ରୋଗ୍ରାମଟା 10:30, 10 ବଜେ ଆଡ଼େ ଷ୍ଟାର୍ଟ ହେଲା ବୋଧେ। ଆମେ ତ 12:30ରେ ଆସ୍ଲୁ। କାଁ କରି ବେଲେ ଛୋଟ୍ ଛୋଟ୍ ଛୁଆମାନଙ୍କରଟା ଫାର୍ଷ୍ଟ ତାଙ୍କର ଡ୍ୟାନ୍ସ କମ୍ପିଟିସନ୍ଟା ଥିଲା, ଯେନ୍ଟା କି ଲିଟିଲ୍ ମାନଙ୍କରଟା। ତାପରେ ଜୁନିୟର, ସିନିୟର ଏମାନଙ୍କର ସବୁ ଷ୍ଟାର୍ଟ ହେବା। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଯେ ଜାନିପାରବେ ସବୁ କିଛି। ଆଉ ଇନୁ ନିକା ଦେଖୁନ୍, ଏଟା ଛୋଟ୍ ଛୁଆ, ଯେନ୍ଟା କି ତାର୍ ଯେତେବେଲେ ନମ୍ବର ଆସ୍ଲା, ତାକେ ଡାକ୍ଲେ ବେଲେ ସେ ନାଇକେଁ ତାର୍ ଗୀତ ବାଜ୍ଲା କି ଠିଆଡ଼ ହେଇଦେଲା, ମାନେ ଟୋଟାଲି ବି ହଲ୍ଲା ନାଇଁ କି ଡ୍ୟାନ୍ସ ବି ନାଇଁ କଲା। ସମସ୍ତେ ବହୁତ୍ କହେଲେ ଆଉ ତାହାକେ ଉତ୍ସାହିତ ବି କରୁଥନ୍, ବାକି ସେ ଛୁଆଟା ଟୋଟାଲି ବି ନାଇଁ ବୋଲତେ, ଆଉ ସେ ନାଇଁ କରେ ବୋଲତେ ଆଉ ହସୁଥେ। ତ ସେ ଟୋଟାଲି ବି ଲାଷ୍ଟ ଯାକ୍ ତାହାକେ ଧରିକରି ବି ନଚାଲେ, ବାକି ସେ ନାଇଁ ବଏଲା, ଟୋଟାଲି ନାଇଁ ବଏଲା। ଆଉ ଛୁଆମାନଙ୍କର୍ ମନ୍କେ ଯେନ୍ଟା ଆସ୍ବା ସେଟା ହିଁ ସେମାନେ କରବେ। ତୁମେ ଯେତେ ଜବରଦସ୍ତି କଲେ ବି ନାଇଁ କରନ୍। ଛୁଆମାନେ ବୁଝିଥିବା ମନ୍ ତ ଭଲ୍ କରବେ, ନି ବୁଝିଥିଲେ ନି କରନ୍। ସେମାନଙ୍କର୍ ମନ୍ ଏ, ସେମାନଙ୍କର୍ ମନେ ସେମାନେ ହିଁ ରାନୀ ହନ୍। ଆଉ ସେମାନଙ୍କୁ ତୁମେ ଯେତେ ବୁଝ, ନାଇଁ ବୁଝନ୍। ତ ଏନ୍ତା କରସନ୍ ଛୁଆମାନେ, କାଁ କର୍ମା ହେଲେ କହୁନ୍। ଆଉ ଧନଶ୍ରୀ ମୋର୍ ନେଇକେଁ ସେ ଶୁଇ ପଡ଼ିଛେ, ମସ୍ତ ପୁରା ଶୁଇଛେ। କାଁ କରି ନେଇକେଁ ଘରୁ ତାକେ ଗୁଦେ ଗୁଦା କରି ପୁରା ଖୁଏଇ ଖୁଆ କରି ଆନିଥିଲି ବେଲେ ସେଥିର୍ ଲାଗି ସେ ପୁରା ମସ୍ତ ଶୁଇଛେ। ଆଉ ଦେଖୁନ୍, ମାମାକେ ଦେଖୁନ୍ କେନ୍ତା କରୁଛେ ସେ ଯେ, ଆପଣମାନଙ୍କୁ ହାଏ କରୁଛେ ସେ। ଏତ୍କି ନାଚିତେ ହେଲେ ଯେ ଇ ନାଚ। ଷ୍ଟେଜ୍ ଭାଙ୍ଗି ଯାଉ। ଇଏ ବା ସବ୍ ଜୁନିୟର ବହୁତ ଛୁଆ ଅଛନ୍। ଏ ମା ଗୋ। ଠିକ୍ ଅଛି, ଠିକ୍ ରେଟ୍ ଅଛି। ହ୍ୟାଲୋ। ଇ ସବୁ ଡ୍ୟାନ୍ସ ନାଇଁ କରି କିଏ ତ? କିଏ ଅଲରେଡ଼ି ସବୁ ଡ୍ୟାନ୍ସ କଲନ? ଆମେ ଯାଇଛୁ। ଏ ବେଟା, ଚିଟ୍ ନା ହଜାବ, ହେ? ଚିଟ୍ ମାନେ ନିଜର ମା ବାପାକେ ଦେଇଦେବ। ନାଚି ଆସିଲେ ଧରି ଆସବ। ଆର୍ ପଛାଡ଼େ ତୁମର ନାଁ ଲେଖିଦେବ। ଆମରଟା ଭଲ୍ ଦିଶୁଛେ ଗୋ, ସଜାଲେ ପୁତୁଲି ବି ଦିଶୁଛେ। ହେଲେ ବାଲ୍ କାଟି ନେଇଛେ। ଦେଖ ବେଟା। ଇ ଥର କାଟି ଦେଇଛେ। 17। ଠିକ୍ ଅଛେ, ଚଲବା। ଭଲ୍ ଅଛି, ଯା। Thank you ବେଟା। ଏ ମାମା ଡାକୁଛେ, ଆ। କିଏ ଡାକୁଛେ? ମୋର୍ ମାମା। ଟିକେ ମୁଡ୍ ତ କେନ୍ତା ବୋଲୁ? ଗାଲି ଲାଗୁଛୁ ବୋଲୋ। ଲାଗ୍ସି ଗାଲି? ହଁ। ବହୁତ ସୁନ୍ଦର, ବହୁତ ସୁନ୍ଦର। ହଁ। 18 ନମ୍ବର। ମାମା ଡ୍ୟାନ୍ସ କଲା ବେଲେ ମୁଇଁ ଭିଡ଼ିଓ ସୁଟ୍ ନାଇଁ କରିନ, ଡ୍ୟାନ୍ସ କରି ସାରିଲା ପରେ ସୁଟ୍ କଲି, ଯେନ୍ଟା କି ଆପଣମାନେ ଦେଖିଲେ। ଜଜମେଣ୍ଟ ମାନେ ବହୁତ ପୁରା ଖୁସ୍ ଥିଲେ, ଆଉ ଯେତେ ଦେଖୁଥିଲେ ବି ସମସ୍ତେ ତାର୍ ଡ୍ୟାନ୍ସ ଦେଖିକରି ବହୁତଟେ ଖୁସ୍ ହେଲେ। ଆଉ ମୁଇଁ ସବୁବେଲେ ଚାହେଁସି, ଆଉ ମୁଇଁ ସବୁବେଲେ ମାମାକେ କହେସି କି ବେଟା, ତୁଇ ସମସ୍ତଙ୍କୁ ଖୁସ୍ କରବୁ, ସମସ୍ତଙ୍କର୍ ଦିଲ୍ ଜିତବାର୍ ଲାଗି ଚେଷ୍ଟା କରବୁ ବୋଲିକରି ମୁଇଁ ତାହାକେ କହେସି। ଆଉ ସେ କରି କରି ବି ନାଇଁ କେଁ ଦେଖାସି। ଆଉ ସିଆଡ଼େ ଗୀତ ବାଜୁଛେ ବେଲେ ଦେଖୁନ୍, ଏଇଟା ଛୁଆମାନେ ସାଇଡ଼୍କେ ଡ୍ୟାନ୍ସ କରୁଛନ୍। ଆଉ ମାମାକେ ଦେଖୁନ୍ ଆମର୍, ସେ କେନ୍ତା ଡ୍ୟାନ୍ସ କରୁଛେ ଯେ। ଆଉ ମାମା ନାଇଁ କେଁ ଯେନ୍ ଗୀତ ନି ବି ଶୁନିଥିବା ନାଇଁ କେଁ, ସେ ଶୁନି ଦଉନ୍ ସାରେ ଡ୍ୟାନ୍ସ କରିଦେସି। ମୁଇଁ ଭାବି ନି ପାରେ କେନ୍ତା କରି କରିଦେସି ବୋଲିକରି। ମୁଇଁ ତ ତିନ୍ ଚାର୍ ଥର ପୁରା ଶୁନଲେ ଯାଇକରି ମୁଇଁ ଡ୍ୟାନ୍ସ କରି ପାରସି। ତ ଚାଲୁନ୍ ଟିକେ ଛୁଆମାନଙ୍କର୍ ଡ୍ୟାନ୍ସ ଟିକେ ଦେଖମା ଆଉ ଏନ୍ଜୟ କର୍ମା। ଘରକେ ଆସୁନ୍ ଆସୁନ୍ ପୁରା ଆମକୁ 4 ବାଜିଗଲା। ହଜବେଣ୍ଡକେ ଫୋନ୍ କଲି ବେଲେ ନେଇଗଲେ ସେ, ଆଉ ଆନିକରି ଘରେ ଛାଡ଼ିଦେଲେ, ଆଉ ଫେର୍ ସେ ଦୁକାନ ଗଲେ। ତ ମୁଇଁ ଘରେ କିଛି ବି ମାନେ ଖାନା ବନେଇକି ନେଇ ଯାଇଥେ, ତ ଏଇଟା ସବୁ ଆନି ଦେଇଛନ୍। ଏଇଟା ଅଛି କାଣା, ଚନା ଆଲୁ ଏନ୍ତା ଗୁଟେ ମିକ୍ସ ତରକାରୀ, ଆଲୁ ଭଜା, ଦାଏଲ୍, ଏଇଟା ରୁଟି ଘରେ କରି କରି ଯାଇଥିଲି, ଆଉ ଆଲୁ ଭର୍ତ୍ତା କରି କରି ଯାଇଥିଲି। ଆଉ ଚିକେନ୍ଟା ଆନି ଦେଇଛନ୍, ବାକି ଚିକେନ୍ ନାଇଁ ଖାଏନ, କାଏଁକରି ବେଲେ ବିଲକୁଲ୍ ବି ମାନେ ଭଲ୍ ନାଇଁ ଲାଗ୍ବାର୍ ଗରମ୍ ନୁ, ତ ସେଥିର୍ଲାଗି ସାଧା ହିଁ ଖାଇଦେମି। ସାଧା ଖାଇଲେ ମସ୍ତ ଲାଗ୍ବା। ମାମା ବି ଖାଇବୁ କେଁ ବେଟା କହିଲେ ବେଲେ ସେ ନାଇଁ ବଏଲା। ଆଉ ଏଇଟା ଦେଖୁନ୍, ଆମର୍ ବରଗଡ଼ର ଶୀତଲ ଷଷ୍ଠୀ ଏଇଥର ବହୁତ ବଢ଼ିଆ ହେଇଥିଲା। ହଜବେଣ୍ଡ ଯାଇଥିଲେ ଦେଖି, ଆମେ ତ ଦେଖି ନାଇଁ ଯାଇନ ବେଲେ ଏଇଟା ହଜବେଣ୍ଡ ଟିକେ ଭିଡ଼ିଓ ସୁଟ୍ କରିକରି ଆନିଥିଲେ, ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଦଉଛେଁ। जो उठेगा धड़ से कटेगा, कहाँ पे छिपेगा, कहाँ पे बचेगा? तो गिरेगा, गिरा तो चिरेगा, छिपा तो मिलेगा, मिला तो मारेगा। बच सके तो बच ले आज। आंधी है ये ज़लज़ला है, पूरे जोर पर चला है, किस्मत में जो लड़ा है, कौन रह सका खड़ा है? सबसे अटल, सबसे प्रबल शस्त्र रचित रक्त।